ଭାଇମାନେ, ଇ ଭିଡିଓଟା ଖାଲି ଏଣ୍ଟରଟେନମେଣ୍ଟ ଲାଗି ବନା ହେଇଛେ, ଆମର ଉଦ୍ଦେଶ୍ୟ କାହାକେ ଖରାପ କହେବାର ନୁହେଁ। ତ କେନ୍ତା ଅଛ ପୁତୁରା ମାନେ? ଉମ୍ମିଦ କରୁଛେଁ ଭଲ୍ ଥିବ। ତମର କକା ନେଇକରି ଆସିଛେ ନୂଆ ଭିଡିଓ। ଯଦି ତୁମେ ଏଖେନ୍ ଯାକର ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କର, ତ ଯାଇକରି ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ, ବେଲ୍ ଆଇକନ୍କେ ବି ପ୍ରେସ୍ କରିଦିଅ। ଆଉ ହଁ, ଆମକେ ଇନଷ୍ଟାଗ୍ରାମରେ ଫଲୋ କର, କାଏଁଯେ ବୋଇଲେ ଆମେ ଇନଷ୍ଟାଗ୍ରାମରେ ସବୁନୁ ଫାଷ୍ଟ ଅପଡେଟ୍ ଦେସୁଁ କି କେନ୍ ଟପିକ୍ରେ ଭିଡିଓ ବନା ହେବା, କେନ୍ ଟପିକ୍ରେ ନି। ଆଉ ତୁମେ ଯଦି ଇ ମସଲାଦାର ଭିଡିଓକେ ଦେଖବାର୍ ଲାଗି ଚାହୁଁଛ, ତ ଭିଡିଓରେ ବନି ରହିତ। ତ ଚାଲ, ବେଶୀ ଲୋଡ଼ା ଲେସୁନ୍ ବକ୍ ବକ୍ ନି କରି ଆମେ ଭିଡିଓ କର୍ମା ଷ୍ଟାର୍ଟ। ତ ଭିଡିଓକେ ଷ୍ଟାର୍ଟ କରବାର ଆଗନୁ ମୁଇଁ ଗୁଟେ ରିକ୍ୱେଷ୍ଟ କରବାକେ ଚାହେମି କି ଇ ଭିଡିଓଟା ଖାଲି ଏଣ୍ଟରଟେନମେଣ୍ଟ ଲାଗି ଏ, ତ ଯାହାକେ ବି ଖରାପ ଲାଗୁଛେ ସେମାନେ ଇ ଭିଡିଓକେ ନେକ୍ସଟ କରିପାରୁନ୍ କି ଭିଡିଓ ନୁ ବାହାରି ପାରୁନ୍। ଆମର ପର୍ପସ୍ କାହାକେ ଖରାପ କରବାର ଉଦ୍ଦେଶ୍ୟ ନୁହେଁ, ତ ଭିଡିଓକେ ଖାଲି ଏନ୍ଜୟ କରୁନ୍, ଆଉ କିଛି ନି, ବାସ୍। ତ ଆଜ୍ ମୁଇଁ ତମକେ ଗୁଟେ ଏନ୍ତା ପ୍ରାଣୀ ବିଷୟରେ ବତାମି, ଯେନ୍ଟା କି ତମେ ଥରେ ଦେଖିଦେଲ ବୋଲେ ତମର କାଣା କାଣା ଉଛଲି ଆଉ ବିଛଲି ଯିବା ଯେ କିନି, ପଛେ ନାଇଁ କହେବ କି ତମର କକା ତମକେ ଏନ୍ତା କରିଦେଲା କହିକିନା। ବଟ୍ ତମକେ ଇ ଦୁନିଆର ଇ ପ୍ରାଣୀ ବିଷୟରେ ତମକେ ବତାବାଟା ମତେ ବହୁତ ଜରୁରୀ ଥିଲା। ବହୁତ ନୁରି ନୁରି କିନା, ବହୁତ ଖୁଜି ଖୁଜି ମୁଇଁ ଇ ପ୍ରାଣୀ ଭିଡିଓ ମାନେ ପାଇଛେଁ। ତ ପ୍ଲିଜ୍ ଭାଇମାନେ, ଭିଡିଓକେ ଟିକେ ଦେଖିନିଅ, ତାର ବାଦ ଆମେ ଭିଡିଓ ଘିଚି ଘୁଚା କିନା ଲମ୍ବା କର୍ମା। एक लड़का चाहिए खास खास हो, LLB pass pass, आंखों में एक दीवाना हो, हर वक्त रहे मेरे आसपास, उसको समझे कि हाँ क्या। रुको जरा, सबर करो। ତ ପୁତୁରା ମାନେ, ତମେ ତ ଏଟା ଖାଲି ଟ୍ରେଲର ଦେଖଲ, କାଣା ତମେ ପୁରା ଫିଲ୍ମ ଦେଖବାର୍ କେ ଚାହୁଁଛ? अबे जल्दी बोल, कल सुबह पनवेल निकलना है। ଆରେ ରହ ରହ ପୁତୁରା ମାନେ, ବେଶୀ ହରବର ନି, ହରବରରେ ଆଣ୍ଠୁ ଫାଟସି ଭାଇମାନେ। ତ ଟିକେ ଇନ୍ତଜାର କର, ଇନ୍ତଜାର କର, ଇନ୍ତଜାର ଫଲ ସବୁବେଳେ ମିଠା ବାହାରସି, ତ ତମକେ ସବୁବେଳେ ମିଠା ହିଁ ମିଲବା। ତ ଚାଲ, ଭିଡିଓକେ ବେଶୀ ତ ବକ୍ ବକ୍ ନାଇଁ କରୁଁ, ବସ୍ ଇ ଗୁଟେ ଭିଡିଓକେ ଦେଖିନୁ, ତାର ବାଦ ଆଉ ଟିକେ ଭିଡିଓକେ ଲମାମା। ତ ଇ ବୁଇ ଯେନ୍ ତାର୍ ମସ୍ତାନା ମସ୍ତାନା ଦେଖୁଛେ, ତମର ନଜରଟା କେନ୍ ନିକେ ଯାଉଛେ? ନାଇଁ, ନାଇଁ, ସତ୍ କହ, ତମର ନଜରଟା କେନ୍ ନିକେ ଯାଉଛେ? ସତ୍ କହ। ତ ବୁଇ, ଖାଲି ମୁଇଁ ତତେ ଏତ୍କି କଥା କହେମି କି ତୁଇ ଯଦି ହଜାର ହଜାର ଟଙ୍କା ଦେଇକରି ଯଦି ଡ୍ରେସ୍ଟେ କିନୁଛୁ, ତ ଡ୍ରେସ୍କେ ପୁରା ପିନ୍ଧ। ତୁଇ କାଁ ଯେ ଲୋକମାନକେ ଦେଖଉଛୁ? ତୁଇ କାଣା ଦେଖାବାର୍ କେ ଚାହୁଁଛୁ? ପୁତୁରା ମାନେ, ଇ ବୁଇଟା ତାର୍ ସବୁ ଭିଡିଓରେ ଅଧା ଅଧା କପଡ଼ା ପିନ୍ଧିରା, କି ଜାନେ କାଣା ଦେଖାବାର୍ କେ ଚାହୁଁଛେ ଯେ। ତୁମେ ଟିକେ ଇ ଭିଡିଓକେ ଦେଖ ଆଉ ମତେ କମେଣ୍ଟ କରିକିନା ବତ କି ଇ ଭିଡିଓରେ ତୁମେ କାଣା ଦେଖି ପାରୁଛ, ସଫା ସଫା ତମକେ କାଣା ଦିଶୁଛେ? ଆର୍ ତୁମେ କାଣା କାଣା ଦେଖସ ମୋର୍ ପୁତୁରା ମାନେ? ମୁଇଁ ତାର୍ ବାଲ୍ ଗୁରା କେନ୍ତା ଉଡୁଛେ ଏଟା କହୁଥିଲି, ତୁମେ ତ କାଣା ହଲୁଛେ ଏଟା ଦେଖୁଛ। ଆରେ ତମର୍ ନଜର୍ କାଁ ଯେ ଭାଇ ତଲ୍ ଆଡ଼େ ପକଉଛ? ନଜର୍କେ ଟିକେ ଉପର୍ ଆଡ଼େ ଟେକ। ମୁଇଁ ବାଲ୍ର କଥା ଲାଗୁଥିଲି, ବାଲ୍ର କଥା ଲାଗୁଥିଲି ମୁଇଁ। ମୁଇଁ ହେ ତଲର୍ ହଲୁଥିଲାର କଥା ନି ଲାଗିନ ମୋର୍ ଭାଇମାନେ। ବାକି ଇଟା ବି ଗୁଟେ ସତ୍ କଥା ହେ କି ଇ ବୁଇଟା ଜାନି ପକେଇଛେ କି କେନ୍ତା କଲେ ଭିଡିଓ ମାନେ ଲାଇକ୍ସ ବେଶୀ ବଢ଼ସି ଆଉ କେନ୍ତା କଲେ ଭିଡିଓ ବେଶୀ ଭାଇରାଲ୍ ହେସି। ସେଥିର୍ଲାଗି ନନି ତାର୍, ଛାଡ଼ ସେ କଥା, ଲେକିନ୍ ମୁଇଁ ଗୁଟେ କଥା କହେମି, ତାର୍ ପରିବାର, ତାର୍ ଦୋସ୍ତ, ସାଙ୍ଗମାନେ ଦେଖଲା ବାଦ୍ ତାଙ୍କର୍ ଖାଲି ଗୁଟେ ହିଁ ରିଆକ୍ସନ୍ ଆସୁଥିବା, ଯେନ୍ଟା କି ତୁମେ ଦେଖି ପକ। ତ ଭାଇମାନେ, ଇ ବୁଇକେ ନେଇକରି ହାଜିର୍ ମସଲା ବାଲା ଭିଡିଓଟା ତମକେ କେତେ ଭଲ୍ ଲାଗଲା, ମତେ ଜଲ୍ଦି ଜଲ୍ଦି କମେଣ୍ଟ କର। ଆଉ ଯଦି ଭଲ୍ ନାଇଁ ଲାଗଲା, ତବ୍ ବି କମେଣ୍ଟ କର। ମୁଇଁ ଜାନି ପାରମି କି ମୋର୍ ଭିଡିଓଟା କେତେ ଲୋକକୁ ଭଲ୍ ଲାଗୁଛେ, କେତେ ଲୋକକୁ ଭଲ୍ ନାଇଁ ଲାଗବାର୍। ଆଉ ଲାଷ୍ଟକେ ମୁଇଁ ଗୁଟେ କଥା କହେମି। कैसा लगा मेरा मजाक?